ହାଇ ଫ୍ରେଣ୍ଡ ମାନେ, ନମସ୍କାର, ଜୁହାର। କେନ୍ତା ଅଛ? ଆଶା କରୁଛେଁ ଭଲ୍ ହେଇକିରି ଥିବ। ମୁଇଁ ବି ଭଲ୍ ହେଇକିରି ଅଛେଁ। ଆଜିକା ଭାବଲି ଚାଲ ବାହାର ଆଡୁ ଏକା ବ୍ଲଗ୍ କେ ଷ୍ଟାର୍ଟ କରିକିରି ଆନମା ଘରକେ ବଏଲି। ଆଉ ଇଟା କିନି ବାହାରକେ ଟିକେ ବାହାରିଛେଁ। କେତେ ହେଲେ ଷ୍ଟାର୍ଟିଂ ରୁ ଘରର ଭିଡିଓ ମୁଇଁ ଦେମି। ଆଉ ଆଜିକା ଟିକେ ଦେଖ, ମୋର୍ ମୁହଁ ବହୁତ ଫୁଲା ଫୁଲା ଦିଶୁଛେ, କାଏଁଥିଲେ ଏଇ ଜିନିଷ ମତେ ଟିକେ ଭଲ୍ ବି ନାଇଁ ଲାଗ୍ବାର୍। ଆର୍ ଆଜି ଏତେ ହଇରାଣ କରିଦେଲାନ ଲାଇନ୍ ଯେ କିନି ସକାଲ 9 ବଜେନୁ ଗଲାନ ଯେ କିନି ଇହାଦେ ପୁରା 11 ବାଜି ଗଲାନ, ଲାଇନ୍ ନାଇଁ ଆସବାର୍ ତାଲ୍। କିଏ ଜାନେ କେତେବେଲେ ଲାଇନ୍ ଟା ଆସବା ଯେ କହେଲେ ନାଇଁ ସରେ। ଆଉ ହେନ୍ତି ବି କିନି କାଲି ଆମର୍ ଗ୍ୟାସ୍ ଟା ସରି ଯାଇଛେ ଯେ କିନି, ଏକରେ ଲାଇନ୍ ବି ନାଇଁନ, ରନ୍ଧା ବଢା ବି ମୋର୍ ବନ୍ଦ ହେଇଯାଇଛେ, ନାସ୍ତା ପାଣି ବି କିଛି ନାଇଁ ବନେଇ। କେନ୍ତା କରମି ଯେ ବାବାରେ, ମତେ ତ ଚିନ୍ତାରେ ମୁଇଁ ପଡିଗଲିନ। ବାକି ଆଜିକା କିନି ସ୍କୁଲ ମାନେ ଛୁଟି ଅଛେ ବୋଲିକିରି ଛୁଆମାନେ କିନି ଦୁକାନୁ ଟିକେ ଘିନି ଘୁନା ଆନଲେ ଆର୍ ଖାଇ ଖୁଆ ଦେଲେ। ଆଉ ମୁଇଁ ଟିକେ ବୋର୍ ହେଇଯାଉଥିଲି ଯେ କିନି ଇଟା ପଲେଇ ଆସିଛେଁ ବାହାରକେ, ଇଟା ବ୍ଲଗିଂ ଷ୍ଟାର୍ଟ କରୁଛେଁ। ବାକି ଆଜକା ନା କହେମି ବେଲେ ଆମର୍ ଘର୍ ପାଖେ କିନି ଗୁଟେ ବୁହେନ୍ଟେ ଡେଥ୍ ହେଇଗଲା ବେଲେ ଆଜିକା ନାଇଁ, ଆଜି ତାର୍ କାର୍ଯ୍ୟ ହଉଛେ। ତ କାର୍ଯ୍ୟ ଘର୍ ଅଛେ, ତ ଶେଖର ଆଉ ଅଂଶ କରି ସେନିକେ ପଲେଇ ଯିବେ। ଆଉ ମୁଇଁ ଆଉ ଆୟୁଷ କରି ଘରେ ଖାଇଦେମୁ ବେଲେ ମୁଇଁ ମୋର୍ ଶାଶ୍ ଘରକେ ଫୋନ୍ କରି ବୋଲିଛେଁ ମୋର୍ ପୁଅକେ, ବେଲେ ମୋର୍ ଶାଶ୍ ଯଦି ଭାତ୍ ଭୁତି ରାନ୍ଧବେ ହେଲେ ଦିଟା ପଠେଇକିରି ଦେଲେ ଆମେ ଖାଏମୁ। ଆଉ ମୁଇଁ ଇଟା କହୁଛେଁ, ଯେତେବେଲେ ବି ମୋର୍ ମନ୍ ଦୁଖ୍ ହେଲେ ନା ମୁଇଁ ଆସିକିରି ଇନୁ ଏକା ଭିଡିଓଟା ବନାସି। ଇହାଦେ ଜଷ୍ଟ ଘରକେ ଆସଲି ବାହାରୁ ଟିକେ ଭିଡିଓ ବନେଇକିରି ଯେ କିନି ପୁରା ଗରମ ବହୁତ ଟିକେ, କାଏଁଥିଲେ ଜାନିଛ, ଲାଇନ୍ ହିଁ ନାଇଁନ। ସକାଲ 9 ବଜେନୁ ପଲାଲାନ ଯେ କିନି ପୁରା 12ଟା 5 ହେଇଗଲାନ, ଲାଇନ୍ ହିଁ ନାଇଁନ। ଆରୁ ରାନ୍ଧବାର୍ ବାଢ଼ବାର୍ ବହୁତ ଅସୁବିଧା। କାଲି ଏକା ଗ୍ୟାସ୍ ସରିଗଲା, ଲାଇନ୍ ଥିଲେ ତ ହେଲେ ହିଟରରେ ରାନ୍ଧବ। ଦେଖ, ପୁରା କେତେ ଝାଲ ବି ଦେଇ ଦଉଛେ, ଫ୍ୟାନ୍ ଫୁନା ବି ନାଇଁ ଚଲବାର୍। ଲାଇନ୍ ନାଇଁ ଥିଲେ ବହୁତ ଗୁଲଗୁଲା। ଯେତେ ବି କାମ୍ ଥାଉ ନା, ଲାଇନ୍ ଥିଲେ ଯାଇକିରି କିନି କାମ୍ କଲା ଏନ୍ତା ଲାଗ୍ସି, ଆରୁ କିନି ସେ କାମଟା ପୁରା ହେଲା ଏନ୍ତା ଲାଗ୍ସି, ନାଇଁ ହେଲେ ବିଲକୁଲ ବି ନାଇଁ ଲାଗେ। ମତେ ତ ନାଇଁ ଲାଗେ ବାବୁ, କାହାକେ କେନ୍ତା ଯେ କହି ନାଇଁ ପାରେ। ପୁରା କେନ୍ତା ଲାଗିଗଲାନ, ପୁରା ଝାଲ ମାନେ କେନ୍ତା ନିଥରି ଯାଉଛେ ଦେଖ। ଇଆଡ଼େ ତ ସେ ଆମର୍ ରୋଷେଇ ଘର୍ ତ ପୁରା କୁହି କୁହି ଅନ୍ଧାର, ପୁରା କେତେ ଅନ୍ଧାର ହେଇଯାଇଛେ। ଗୁଟେ ସେଲ୍ଫି ଷ୍ଟିକ୍ କିନି ଘିନିଥିଲି ଯେ ସେଟା କିନି କିଛି କାମ୍ ନାଇଁ ଦେଲା। ସେଟା ଘାକର୍ ଲାଗି ଠିକ୍ ରହେଲା, ତାପରେ ଫେର୍ ଖରାପ୍ ହେଇଗଲା। ତ ଭାବଲି ଚାଲ ନୂଆ ସେଲ୍ଫି ଷ୍ଟିକ୍ ନେମି ବୋଇଲି, ଆଉ ଇଟା ମୁଇଁ ମିଶୋରୁ ଅର୍ଡର କରିଛେଁ, ଭଲ୍ ବାହାରିଲା। ଲାଇନ୍ ଆସଲା, ଟାଇମ୍ ତ ଦେଖ, ଦେଖି ପାରୁଥିବ, ଦେଖ କେତେ ବାଜିଛେ ଯେ ଇହାଦେ ଲାଇନ୍ ଆସଲା। ତ ମୋର୍ ତ ପୁରା ହାଁଡ଼ି ଡେକଚି ସବୁ ମାନେ ଢୁଳକୁଛେ। ସକାଲେ ତ କିଛି ବି ନାଇଁ ବନେ, 9 ବଜେନୁ ଲାଇନ୍ ପଲେଇ ଗଲା ବେଲେ ଆର୍ କାଣା ବନାମି କହ? କିଛି ବି ନାଇଁ ବନେ। ଇଟା ତ ମୋର୍ ପୁଅ କଢ଼େଇ ବସେଇଥିଲା, ଆଲୁ ଉଲା ଟିକେ ଭାଜମି ବୋଲି, ଆଉ କିନି ପଖାଲ୍ ଭାତ୍ ଦିଟା ଥିଲା ଯେ ଦେଖ ପୁରା ଢୁଳକୁ କିଛି ନାଇନ। ଇଟା ବି କିନି ଭାତ୍ ରାନ୍ଧମି ବୋଲିକିରି ପାଏନ୍ ରଖିଛେଁ। କିଛି ନାଇଁ, ଇହାଦେ ଏକା ମୁଇଁ ରାନ୍ଧବାର୍ଟା ଷ୍ଟାର୍ଟ କରମି। କାଁ କର୍ମା କହ, ମୁଇଁ ମୋର୍ ଶାଶ୍ ଘରକେ କହିଥିଲି ଭାତ୍ ଦିଟା ରାନ୍ଧି ଦେଇଥିବେ, ତ ମୁଇଁ ଭାବୁଛେଁ ଇନୁ ଟିକେ ମୁଇଁ ତରକାରୀ ଫରକାରୀ ଟିକେ ଏକା ରାନ୍ଧିଦେମି। କାଲିକା ତ ଶେଖର ଆନିଥିଲେ ଫୁଲକୁବି, ବେଲେ ଫୁଲକୁବି, ସରି, ବନ୍ଧାକୁବି, ତ ବନ୍ଧାକୁବି ଟିକେ ରାନ୍ଧିଦେମା ଏନ୍ତିକିରି। ଆଉ ଜଲ୍ଦି ଜଲ୍ଦି କାମଟା ଟିକେ ସାରିଦେମା। ସାରମି ବେଲେ ବି ତ ଆଜି ବହୁତ ଲେଟ୍ ହେବା, କାରଣ ଇହାଦେ ଏକା ତ ଲାଇନ୍ ଆସୁଛେ। ଲାଇନ୍ ନାଇଁ ଥିଲେ ସବୁ କାମ୍ ମାନେ ପଡ଼ିଥିଲେ ବି ଆଁଖି ନାଇଁ ଦିଶେ, ଲାଇନ୍ ଆଇଲେ ଫେର୍ ଫଟାଫଟ୍ ଦିଶସି। ତ ଚାଲ ମୋର୍ କାମକେ ଷ୍ଟାର୍ଟ କର୍ମା, କଣ୍ଟିନ୍ୟୁ ରଖ ଭିଡିଓକେ। ଚାଲ, ଇନୁ ମୁଇଁ ମୋର୍ କାମକେ ଷ୍ଟାର୍ଟ କରିଦେମି। ଇହାଦେ ମୁଇଁ ଆଲୁ ବନ୍ଧାକୁବି ତରକାରୀ ଟିକେ କରମି। ହେନ୍ତି ବି ତ ସକାଲୁ ଭାବୁଥିଲି ଆଜିକା ଟିକେ ତରକାରୀ ଟିକେ ଖାଇବାର୍ ଇଚ୍ଛା ଅଛେ ବୋଲି, ଆର୍ ମୁଇଁ ମସଲା ବିଲ ପିସେ ପୁସା କରି କାଲି ରାତିରୁ ଏକା ରଖିଦେଇଥିଲି। ଆଉ ବନ୍ଧାକୁବିରେ ଟିକେ ମସଲା ଦେଇକି ରାନ୍ଧଲେ ବି ଭଲ୍ ଲାଗ୍ସି, ଯେନ୍ତା ରାନ୍ଧଲେ ବି ଭଲ୍ ଲାଗ୍ସି। ବାକି ଇହାଦେ ତ ରାନ୍ଧବାର୍ ନାଇଁ ଥାଇ, କିନ୍ତୁ ଲାଇନ୍ କେତେବେଲେ ବି ପଲେଇ ଯିବା ବେଲେ କିନି ମୁଇଁ ରାନ୍ଧି ନାଇଁ ପାରେନ। ଭାବଲି ଇହାଦେ ରାନ୍ଧି ଦେଇଥିମି ବେଲେ କିନି ରାତି ଗଲେ ତ ଖାଏମୁ ବଏଲି। ଆର୍ ଇଟା ମୁଇଁ କିନି ସବଜି ପତର୍ କାଟି କୁଟା କରି ଏକା ରାନ୍ଧମି। ଆର୍ ଠିକ୍ ଟାଇମ୍‌ରେ ନା ଇଟା ଆଶା ଦିଦି ଆସ୍ଲେ ଯେ ଆଶା ଦିଦିର୍ ସାଙ୍ଗେ ଟିକେ ଇଟା କଥାବାର୍ତ୍ତା ମୁଇଁ ହଉଥିଲି। ତ ତ ଫ୍ରେଣ୍ଡ ମାନେ, ମୁଇଁ ଇନୁ କଥାଟେ କହେମି, ଆଜିକାଲି କିନି ଗଭର୍ନମେଣ୍ଟ ଚାକିରି କଲେ ଗଲେ କିନି କେନ୍ସି କାମରେ ବି କିନି ବିନା ଲାଞ୍ଚରେ କିନି କେନ୍ସି କାମ ନାଇଁ ହେବାର୍। ତ ମୁଇଁ ଆର୍ କିଛି କହି ବି ନାଇଁ ପାରେ, କମେଣ୍ଟ କଲେ ଏକା ମୁଇଁ କହେମି। ଚାଲ, ଇନୁ ମୁଇଁ ଅଲଗା ଟପିକ୍‌ରେ କହେମି। ତ ଫ୍ରେଣ୍ଡ ମାନେ, ଯେତେବେଲେ କିନି ମଣିଷ ମାନେ ବଞ୍ଚିଥିସି ନା, ତାହାକେ ତ ଟିକେ ସମ୍ମାନ ବି ନାଇଁ ମିଲେ, ତାହାକେ ଧୁର୍ ଧୁର୍, ମାର୍ ମାର୍, ଛି ଛି, ଥୁ ଥୁ, ତାର୍ ପିଠ୍ ପଛାଡ଼େ କେତେ ଚାରି ଚୁଗଲି, କେତେ ମାନେ କଥାବାର୍ତ୍ତା କହିକିରି ଇ ଭଲ୍ ନାଇଁ, ସେ ଭଲ୍ ନାଇଁ, ସେ ଖରାପ୍, ଇ ଖରାପ୍ ବୋଲିକିରି କେତେ କଥାବାର୍ତ୍ତା କହେବେ। ଆରୁ ବଞ୍ଚିଥିଲେ ଥି ଢୁକେ କର୍, ପାଏନ୍ ଢୁକେ କର୍ ବି ଲୋକ୍ ନାଇଁ ହୁଅନ୍। ଆର୍ ଯେତେବେଲେ ମରିଯିବା, ହା, ଭଲ୍ଟେ ଥିଲା ରେ ବିଚାରୀ, ମରିଗଲା, ସମସ୍ତଙ୍କର ଭଲ୍ କାମଟେ କରୁଥିଲା ବୋଲବେ ଆର୍ କହେବେ। ଇଟା ବର୍ଷାକେ କହେଲି ଯେ କିନି ଭିଡିଓ ଟିକେ ବନେଇକିରି ଆନିଦେଲା। ଆଉ ମୁଇଁ ନାଇଁ ଯାଇ କାଁଥିର୍ ଲାଗି ବୋଇଲେ ଇହାଦେ ନୂଆଖାଇ କିନି ପାଖକେ ପାଖକେ ଆସ୍ଲାନ। ଆଉ ଘରର୍ ବଡ଼୍ ବହ ମୁଇଁ ଏ ନା, ବେଲେ ସେଥିର୍ ଲାଗି ଏକା ନାଇଁ ଯାଇନ। ଆଉ ହେନ୍ତା ତ କିଛି ନାଇଁ ସେ, ଆରୁ ଗଲେ ବି ବହୁତ୍ ଦୁଃଖ୍ ବି ଲାଗ୍ବା। କାଁଥିର୍ ଲାଗି ଜାନିଛ, ବହୁତ୍ ଆମେ କ୍ଲୋଜ୍ ଥିଲୁଁ। ସବୁବେଲେ ଦିଦି, ଦିଦି, ଦିଦି ବୋଲେ, ଝରକା ବାଟୁ କାଁ ତ ରାନ୍ଧୁଛ ବୋଲେ କେତେ ମାନେ ମତେ ପଚରେ, ମତେ ବହୁତ୍ ଖରାପ୍ ଲାଗୁଛେ। ତ ସେଥିର୍ ଲାଗି ଟିକେ ଭଲ୍ ବି ନାଇଁ ଲାଗ୍ଲା। ତ ଇହାଦେ କିନି ରୋଶନୀ ଇଟା ଖାଉଛେ, ଆଉ ମୁଇଁ ବି ଟିକେ ଘରେ ଖାଇଦେସିନ, ଶେଖର୍ ତ ଖାଇଗଲେନ ହେନିକେ। ଆଉ ଇହାଦେ ଅଂଶୁ ବି ଇହାଦେ ଯିବା, ଆୟୁଷ ତା ଦିଦି ଘରେ ଖାଇକିରି ଆସ୍ଲା। ତ ଖାଲି ଭିଡିଓକେ ତମେ ମାନେ ଖାଲି କଣ୍ଟିନ୍ୟୁ କର ଯେ କିନି ଦେଖବ। ଗଲେ କି ନାଇଁ ଗଲେ, ଖାଇଲେ କି ନାଇଁ ଖାଇଲେ, ଆର୍ କାଣା ମିଲବା କହ? ଚାଲିଗଲା ଲୋକ୍ ତ ନାଇଁ ଆସେ ନା। ଆଉ ହେନ୍ତି ବି ଯାଇକିରି ବି ମନ୍‌କେ ଦୁଃଖ୍ କରବାର୍ ନାଇନ, ବହୁତ୍ ଖରାପ୍ ଲାଗ୍ସି। ଆର୍ କିନି ତାର୍ 2 ବର୍ଷର ପୁଅ ଗୁଟେ ଅଛେ, ଆଉ ବହୁତ୍ ଦୁଃଖ୍ ଲାଗ୍ସି। ତାପ୍ନେ ଆମର୍ ଘର୍ ପାଖେ ଭଡ଼ା ଏକା ରହୁଥିଲା ବେଲେ ଆମର୍ ସାଙ୍ଗେ ସବୁବେଲେ ତାର୍ କଥାବାର୍ତ୍ତା ଦିଦି ଦିଦି ବୋଲିକିରି ତାର୍ ବ୍ୟବହାର୍ ପାତି ବି ବହୁତ୍ ବଢ଼ିଆ ଥିଲା। ଲେକିନ୍ କାଁ କର୍ମା କହ, ଅତି ଜଲ୍ଦି ତାହାକେ ନେଇଗଲେ। ଗୁଟେ 2 ବର୍ଷର୍ ଛୁଆରୁ ମା'କେ ଏକା ଛଡ଼େଇକିରି ନେଇଗଲେ, ବହୁତ୍ ଦୁଃଖ୍ ଲାଗ୍ସି। ସବୁ ମତେ ଭଲ୍ ବି ନାଇଁ ଲାଗେ। ତ କିଛି କଥା ନାଇଁ, ଇଟା ତ ସନ୍ଧ୍ୟା ଟାଇମ୍ ହେଇଗଲାନ, କପଡ଼ା ଲତା ଉଲ୍ଲି, ଦୁଆର୍ ବାହାର୍ ସବୁ ଝାଡ଼ୁ ଫାଡ଼ୁ କଲି। ଆଉ ଭାବ୍ଲି ଚାଲ ଚନା ଟିକେ ଇଟା ଭିଜା ହେଇକିରି 2 ଦିନ୍ ହେଲାନ ଫ୍ରିଜ୍ ଭିତରେ ପଡ଼ିଛେ। ଭାବ୍ଲି ଦେଖ୍ଲି ଆର୍ ଇଟା ଟମାଟର୍, ଚନା, ପିଆଜ୍ ଟିକେ ଇଟା ମୁଇଁ ସାନିକିରି ଖାଇଦେମି। ମଣିଷ ଯେତେବେଲେ ବଞ୍ଚିଥିସି ନା, ସେତାକେ ନା କେତେ ମାନେ ଦୁଃଖ କଷ୍ଟ ସହେବାର୍ ପଡ଼୍ସି, ପୁରା ନାଇଁ କହନ। ହୁଏତ କାହାର୍ ଜିନ୍ଦଗିରେ ସୁଖ୍ ଲିଖା ହୋଇଛେ, ତ ହୁଏତ କାହାର୍ ଜିନ୍ଦଗିରେ ଦୁଃଖ୍ ଲିଖା ହେଇଛେ। କିଏ ସୁଖ ଭୋଗ କରିକିରି ଦୁନିଆରୁ ଛାଡ଼ିକିରି ଯାଉଛେ, ତ କିଏ ଦୁଃଖ ହିଁ ଦୁଃଖ ଭୋଗିକିରି ଦୁନିଆରୁ ଏକା ଛାଡ଼ିକିରି ଯାଉଛେ। ତ ମୁଇଁ ଇନୁ କହେବାର୍ କେ ଚାହୁଁଛେଁ, ଯେତେ ଦିନ୍ ତକ୍ କିନି ବଞ୍ଚିଥିବ, ନିଜର୍ ମା, ବୁଆ, ଭାଇ, ଦାଇ କି ନିଜର୍ ଆଖର୍ ପାଖର୍ ଲୋକ୍ ଜନ୍ କେ ବି କିନି ଏନ୍ତା ହିସାବରେ କଥାବାର୍ତ୍ତା ହେଇକିରି, ଏନ୍ତା ହିସାବରେ କିନି ମାନ ସମ୍ମାନ ଦିଅ ଯେ କିନି ମରିଗଲେ ତମର୍ ଗୁଣଟେ ଗାଉଥିବେ। ତ ମୁଇଁ ସବୁବେଲେ ସମସ୍ତଙ୍କର୍ ସାଙ୍ଗେ ମିଲିମିଶିକି ରହେବାର୍ କେ ଚାହେସିଁ, ହେଲେ କଲିଯୁଗ୍ ଦୁନିଆରେ କେହି ବି ମିଶବାର୍ କେ ନାଇଁ ଚାହେସନ୍।